Hello friends, welcome back to my channel. ତ ଚାଲୁନ୍ ଆଜି ବନାମା କପ୍ କେକ୍। କପ୍ କେକ୍ ତ ସମକୁ ଭଲ୍ ଲାଗ୍ସି ଛୁଆମାନକୁ, ତ ଆପଣ ବି ବନଉନ୍, ମୁଇଁ କେନ୍ତା କରି ବନଉଛେଁ ଯେ। ତ ଇଠାନେ ମୁଇଁ ଦେଖୁନ୍ ବଟର୍ ଆଉ ମୁଇଁ ଆଇସିଂ ସୁଗରକେ ମୁଇଁ ଭଲ୍ କରି ମେଲ୍ଟ କରିଦେଇଥିଲି ଇଠାନେ ପୁରା ଫେଣ୍ଟି ଦେଇକିନା। ତାର୍ ପରେ ମୁଇଁ ଇଠାନେ ଦେଇ ଦଉଛେଁ ମିଲ୍କମେଡ୍। ଇଠାନେ ମୁଇଁ ମିଲ୍କମେଡ୍ ନେଇଥିଲି ଗୁଟେ ଡବାର ପୁରା ଅଧା। ତାପରେ ସେଟା ଦେଇ ସାରିଲା ପରେ ମୁଇଁ ଏଠାନେ କ୍ଷୀର ଦେଇଦେଲି। କ୍ଷୀର ଦେଇକରି ଏନ୍ତା କରି ଭଲ୍ କରି ମିକ୍ସ କରିଦେମା ଏଟାକେ। ତାରପରେ ଦେଖୁନ୍, ଏଟାକେ ଭଲସେ ମିକ୍ସ କରି ସାରିଲା ପରେ ଏଠାନେ ଆମେ ପକେଇଦେମା ଖୁଆ। ଖୁଆ ପକେଇ କରି ବି ଆମେ ଭଲସେ ଫେଣ୍ଟମା ଏଟାକେ, ପୁରା ଯେନ୍ତା କ୍ରିମି ଟେକ୍ସଚର ଆସବାର୍ ତକ୍। ତାରପରେ ଦେଖୁନ୍, 1 କପ୍ ମଇଦାରେ ମୁଇଁ ଏଠାନେ ବେକିଂ ପାଉଡର 1 ଚାମଚ ଆଉ ଅଧା ଚାମଚ ବେକିଂ ସୋଡ଼ା ନେଇଯାଇଥିଲି। ଏଟାକେ ଆମେ ଭଲସେ ଫେଣ୍ଟମା ଏବେ। ତ ଏଟା ହେଇଗଲାନ। ତାରପରେ ଆମେ ଏଥିରେ ଟୁଟି ଫୁଟି ପକେଇଦେମା, ତାକି ତାର କଲର୍ ବି ମସ୍ତ ହେବା ଆଉ ଏଟା ଖାଇବାର୍ ଲାଗି ବି ପାଟିରେ ଲାଗଲେ ବହୁତ ଟେଷ୍ଟି ଲାଗ୍ବା। ତ ଏଠାନେ ମୁଇଁ ନେଇଥିଲି କପ୍ କେକ୍ର ମୋଲ୍ଡ ମାନେ, ତ ସେଥିରେ ଦେଇଦେମା ଆମେ, ଏଠାନେ ବେଟରକେ ଦେଇଦେମା। ଇଟା ଛୁଆମାନଙ୍କର୍ ଲାଗି ଆପଣମାନେ ମଝିରେ ମଝିରେ ବନଉଥିବେ ଇ କେକ୍ଟା, ବହୁତ ଟେଷ୍ଟି ଲାଗ୍ସି ବି ଆଉ ଛୁଆମାନେ ବି ଖୁସ୍, ଆପଣମାନେ ବି ଖୁସ୍ ହେଇଯିବେ। ତ ତାରପରେ ମୁଇଁ ଏଠାନେ ଉପରେ ଟିକେ ଟୁଟି ଫୁଟି ଦେଇ ଦଉଛେ। ଏଥିରେ ହାଫ୍ ଦେବେ, କାଣା କି ଏଇଟା ଫୁଲି ଯିବା ତାର ମାନେ ଉପର ତକ୍। ମାନେ ଆମର ରେଡ଼ି ହେଇଗଲାନ, ଚଲ ବେକିଂ କରିଦେମା ଏବେ। ତ ବେକ୍ କରବାର୍ ଲାଗି ମୁଇଁ ଏଠାନେ ଟ୍ରେ ନେଇଯାଇଛେ, ବେକିଂ ଟ୍ରେ, ତାର ଉପରେ ରଖିଦେମା। ତ ଦେଖୁନ୍, ରଖିଦେଲି ନ ମୁଇଁ। ତ ଏଠାନେ ମୁଇଁ ବେକିଂ କରିଦଉଛେ। ତ ରେଡ଼ି ହେଇଗଲା ଆମର୍ କପ୍ କେକ୍। କେନ୍ତା ଲାଗଲା ମୋର୍ ରେସିପି ଆପଣମାନଙ୍କୁ, ପ୍ଲିଜ୍ କମେଣ୍ଟ ସେକ୍ସନରେ କମେଣ୍ଟ କରବେ। ଯେନ୍ମାନେ ମୋର୍ ଚ୍ୟାନେଲରେ ନୂଆ ଅଛନ୍, ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। Thank you.